ଆମର୍ ବି ଟାଇମ୍ ହେଇଗଲା, ଆମର୍ ବି ଛୁଟି ସରିଗଲା, ଆମକେ ବି କୋରାପୁଟ ବି ଯିବାକେ ପଡବା ଆମର୍ ଡ୍ୟୁଟି ପ୍ଲେସ୍ କେ। ସେଥିର୍ ଲାଗି ଆମେ ବି ଘରନୁ ସବୁ ଯାକ ସମସ୍ତେ ବାହାରି ପଡଲୁ, ଫ୍ୟାମିଲି ଯାକ। ଆଉ ଗାଡ଼ି ବି ବାହାରେ ଅଛେ, ସମସ୍ତେ ଆମକେ ଛାଡ଼ବା ଲାଗି ବି ଆଇଛନ୍। ମୋର୍ ବଡ ଭାଇ, ବଡ ମା, ସମସ୍ତେ, ମୋର୍ ମା, ସମସ୍ତେ ପୁରା ଛାଡ଼ବା ଲାଗି ଆଇଛନ୍ ଗାଡ଼ି ନେ। ଇଟା ସବୁ ଯାକ ସାମାନ ଫାମାନ ଆମେ ପ୍ୟାକ୍ କରିଦେଲୁ ଯିବା ଲାଗି, କାଏଁ କି ରାତି ହେଇଯିବା ଯାଉ ଯାଉ, ସେଥିର୍ ଲାଗି ଏଖା। ଆରୁ ବହୁତ କଷ୍ଟ ବି ଲାଗ୍ସି ଘରରୁ ଛାଡ଼ି କରି ଯିବା ଲାଗି ସମସ୍ତେ ପରିବାର କେ। ଆର୍ ଶ୍ରୀନୁ ବି ପୁରା ଆଗେ ଆଗେ ବସି ଯାଇଛେ ଗାଡ଼ିରେ ଯିବା ଲାଗି। ସମସ୍ତେ ପୁରା ଗାଡ଼ିରେ ବସା ବସି କରିଦେଲୁ ଆମେ, କେନ୍ତି କମ୍ଫର୍ଟ ଲାଗି। ଆର୍ ସମସ୍ତେ ପୁରା ଦେଖନ୍, ବାହାରକେ ଆମକେ ଛାଡ଼ବା ଲାଗି ବି ଆଇଛନ୍ ଘରରୁ। ମୋର୍ ବଡ ଭାଇ, ଭାବି ସମସ୍ତେ, ସେମାନକେ ଟିକେ ଟାଟା କରିଦେଲି। ମୋର୍ ସାନ ଭାଇ ବି ଆମକେ ଟିକେ ଟାଟା କରିଦେଲା। ସମସ୍ତେ ଭିତରେ ଆମେ ଅଛୁ ଆର୍ ସମସ୍ତେ ପୁରା ରେଡି କରି ବସିଦେଲୁ ଆମେ ଯିବା ଲାଗି। ଶ୍ରୀନୁକେ ଟିକେ ଥଣ୍ଡା ହେଇଯାଇଛେ, ଆରୁ ସେଥିର୍ ଲାଗି ଏକା। ତାପରେ ଏଇଟା ଆମେ ଘରରୁ ବାହାରି ପଡଲୁ। ବାହାରି ପଡଲା ମାନେ ମେନ୍ ରୋଡରେ ବହୁତ ବଢିଆ ଲାଗ୍ସି ବି ଟାଇମଟା, ସିନେରୀଟା। ଏଇ ଟାଇମଟା ଟିକେ କଷ୍ଟ ଘରରୁ ଦୂରକେ ଯିବା ଲାଗି ବି। ଆର୍ ଆମେ ଆମର୍ ଡ୍ୟୁଟି ପ୍ଲେସ୍ କେ ପଳେଇ ଆସଲୁ, ଆମର୍ କଲୋନୀ କେ ବି ପଳେଇ ଆସଲୁ। ଆର୍ ଏନ୍ତି ଭିଡିଓ କେ ଦେଖିକରି ଲାଇକ୍ ଗୋଟେ, କମେଣ୍ଟ ଗୋଟେ କରବେ, ଆଉ ସେୟାର କରବେ, ଆରୁ।